ସୁଇଟି ଇଟା ସଜେଇଛେ, କେନ୍ତା କରି ସଜେଇଛେ ଦେଖ। ହ୍ୟାଲୋ, ହାଏ, ନମସ୍କାର। ତ ସବୁ କେନ୍ତା ଅଛ? ଆଶା କରୁଛି ସବୁ ଭଲରେ ଥିବ। ତ ଆଜି ବୁଧବାର, 22 ତାରିଖ, 10:30 ହଉଛେ। ତ ଦେଖମା କେନ୍ କରୁଛନ୍ ଆମର ମିଲି ମ୍ୟାଡ଼ାମ୍, କେନ୍ କରୁଛ? ପିଆଜ କାଟୁଛେଁ। ପିଆଜ କାଟୁଛେଁ। କେନ୍ କରବ? କଲରା ରାନ୍ଧି ଦେବି। କଲରାକେ ରାନ୍ଧବ? ଏନ୍ତା କେଁ? କେନ୍ତା ରାନ୍ଧବ କଲରାକେ? ପିତା ନାଇଁ ଲାଗେ? ପିତା ସିଝା ଦେଇଛେଁ। ହଁ, ସିଝେଇ କରି ରାନ୍ଧବ। ସିଝେଇ କରି ରାନ୍ଧିଦେବି। ଆଉ କାଁଟା ଅନ୍ କରିଛ? ମାମୁଁ ଟିକେ ସିଝାଲାଟା ପସନ୍ଦ କରସନ୍ ତ, ସେଥିର୍ଲାଗି ଏକା ସିଝା କରି ରାନ୍ଧସି। ଆରୁ ଆମର୍ ଲାଗି କଲରା ଭଜା ହେଇଛି। ଆର୍ ଏଇଟା କୁନ୍ଦ୍ରୁ ଗୋରସ୍ ପକେଇ କରି ରନ୍ଧା ହେଇଛି। ତ ଏଇଟା କଲରାକେ ରାନ୍ଧୁଛତ୍, ସିଝେଇଥିଲେ ଏଟା ସିଝେଇକି ରାନ୍ଧୁଛତ୍। ସୋରଷୋ ଫୁଟାଲି, ଆଉ ତାପରେ ଶୁଖଲା ବି କଞ୍ଚା ମରିଚ ପକେଇଛି। ଶୁଖଲା କଞ୍ଚା ମରିଚ କି? ନାଇଁ, ନାଇଁ। ଶୁଖଲା ମରିଚ। ସୋରଷୋ ପକେଇଲି ଆଉ କଞ୍ଚା ମରିଚ ଗୋଟେ ପକେଇ ଦେଇଛେ। ତାପରେ ଛୋଟା ପିଆଜ କାଟିଥିଲି, ଏଇଟା ପକେଇଦେଲି। ଆଜି ବେଲେ ଗୋରସ୍ ବାଲା ଟିକେ ଅଧିକ ଗୋରସ୍ ଦି ଦେଇଥିଲା କି ନାଇଁ? ଏତେ ସବୁ ଶାଗରେ ଗୋରସ୍ ମିଶା ହଉଛେ ଆଜି। ଗୋରସ୍ ଅଧିକା ଦେଲେ ଗୋରସ୍ ପକା। ତ ଏଇଟା ବି କଲରାକେ ଏନ୍ତାଟା ବି ଯଦି ଜାନିଛ କି ନାଇଁ ଜାନିଛ ଯେ କମେଣ୍ଟ କରବେ। ଜାନିଥିବେ ନା। ସିଝେଇ କରି ରାନ୍ଧବାଟା। ରାନ୍ଧସନ୍ ନା ହୋ, ସବୁ ସିଝେଇ କରି ରାନ୍ଧବା ଲୋକ ରାନ୍ଧସନ୍ ନା। ହେନ୍ତା କା? ଏ ଗୋରସ୍ ପକେଇଦେମା। ଆଚ୍ଛା। ନୁନ୍ ପାସରି ଗଲି ହୋ, ନୁନ୍ ଟିକେ ପକେଇ ଦେସି, ନୁନ୍ ଟିକେ ପକେଇଦେବି। ଢାବି କରି ସିଝବାକେ ଛାଡ଼ିଦେମା। ତ ଏଇଟା ହେଇଗଲା ନା ବାପା ଲାଗି କଲରା ରନ୍ଧା। ତ ଏବେ 12 ବାଜିଛେ। ତ ଗୋଟେ ଜିନିଷ ଗୋଟେ ଦେଖଉଛେ, ଦେଖ। ସୁଇଟି ଏଇଟା ସଜେଇଛେ, କେନ୍ତା କରି ସଜେଇଛେ ଦେଖ। ତାର୍ ଖଟେ ଏକା ଖେଲନା ଖେଲବାର। ଖଟେ ଏକା ସଜେଇଛେ, କେନ୍ତା କରି ସଜେଇଛେ ଦେଖ। ଏଇଟା ଏଇ ପାଖନୁ ଏଇଟା ସଜେଇଛେ, ହେଁ? ପୁରା ଏଇଟା ଲାଇନ୍ ନେ ସଜେଇଛେ ଏଇଟା। ଦେଖ। Nut bolt. ନାଇଁ କରବାର୍, କେ ନାଇଁ କରବାର୍। ତ ଖାଲି ଦେଖେଇ ଦଉଛେ ମୁଇଁ। ଏଟା ଗଦା ବେଟ୍, ତାର କେନ୍ଟା ମାନେ ଗାଡ଼ିଟା ମାନେ ଏଇଟା ମାନେ ସବୁ ସାନ ବେଲେ ଘିନଲା, ତା ମାନେ ଏଇଟା ସବୁ। ଏଇଟା ସେ ମଶାରୀ ଷ୍ଟିକ୍ ପରଲଟା ଏଟା। ହଁ, ନାଇଁ କରବାର୍, ନାଇଁ କରବାର୍। ତାର ଗାଡ଼ି, ବଲ୍। ତାର ପଛରେ କେନ୍ଟା? ତାର କାନେ ଲଗାବାଟା, ତାର କୁକୁଡ଼ା କି ହଁସ। ଆର୍ ଏଇଟା ଅଛେ ତାର ପେଣ୍ଟିଂ ନେ, ଏଇଟା ପେଣ୍ଟିଂ ନେ ଲାଗିଛେ ଏଇଟା କାମ। ଲଗା ସବୁ। ଏ ବାଟେ ମିଲି ଶାଗ୍ ତୁଲଉଛତ୍ 12 ବଜେ। ଆମ ଘରେ 3 ବଜେ ରନ୍ଧା। 1, 2, 3, ଯେତ୍କି ବେଲେ ଇଚ୍ଛା ହେଲେ ହେତ୍କି ବେଲେ ରନ୍ଧା ହଉଛି ସିନା ଆମ ଘରେ। ରନ୍ଧା ତ ସରିଥିବା 10 ବଜେ। ସୁଇଟି, କମ୍ପ୍ଲିଟ୍ ହେଇଗଲା ସଜେଇବାଟା। ପୁରା ଦେଖ, ପୁରା ଖଟର। ମାନେ କିନ୍ ପାଖେ ଶୋଇମୁ ନା? ଆମେ କିନ୍ ପାଖେ ଶୋଇମୁ? ଦେଖ, ଏଇଟା ପୁରା ସଜେଇଛେ ଏଇଟା। ଖଟେ ବସିଥିଲେ ଯେ ମୋକେ ତଲେ ଉତର ବେଲେ। ନାଇଁ କି? ଆର୍ ରହିଗଲା ତେ ନାନୀ, ସୁଇଟି, ତୋର ପାପି ମାନେ ଅଛେ ତ ଯେ। ସୁଇଟି କଣ୍ଢେଇକେ ପାପି ବୋଲଛେ, ଟେଡି ବିୟର କେ ପାପି ବୋଲସି, ନାଇଁ ନାନୀ? ହେଟା କାଁଟା ଏ? Teddy bear. ଏଟା କାଁ କରୁଛୁ ରେ? ଅପେରା? ଆଉ? ନାଇଁ, ସେଠି ତାର ମା ଆଉ ତାର ବାବା ନାଚବେ ସେଠି ମଝିରେ। ନାଇଁ କି ନାନୀ? ଏ ମଝିରେ ମା ଆର୍ ବାବା ନାଚବେ? ମା ଆର୍ ବାବା ନାଚବେ? ହେଁ? ନାଚ? କେନ୍ଟା ରାନ୍ଧୁଛ? ହେଁ? ଭାତ। ଭାତ ରାନ୍ଧୁଛ? କେନ୍ ଶାଗ ରାନ୍ଧୁଛ? ଭାତ। କେନ୍ ଶାଗ ରାନ୍ଧୁଛ? ଚାମଚ ଖୋଜି ବୁଲୁଛେ ହୋ। ନାଇଁ ନାକି? ଅଛି, ହଁ। ପେଲୁ। ରାନ୍ଧ। କେନ୍ ଶାଗ? ଭାତ ଯେ, ଶାଗ କେନ୍ ଶାଗ? ତରକାରୀ କେନ୍ଟା ରାନ୍ଧୁଛ? ତରକାରୀ କେନ୍ ତରକାରୀ? ଚିକେନ। ଚିକେନ। ଚିକେନ ରାନ୍ଧୁଛ? ମକେ ଟିକେ ଦେବ? ଦେବ? ଟିକେ ଦିଅ। ଦିଅ। ନାଇଁ ଦିଅ। ମକେ? ମକେ ବି ନାଇଁ। ତବେ କଣ୍ଢେଇ ମନର ଇଟା ତାର ବାବୁ କେନ୍ଟା, ଇଟା ସବୁ ଇଟା ଅଇରିଛି ତାର। ଏ ଛୋଟ ଛୋଟ ମାନେ ଟେଡି ବିୟର ସବୁ ଗୋଟେ ଦିନେ ଆଣଲାଟା ଇଟା। ତା ଗୋଟେ ଧରୁ ବେଲାକେ ସବୁ ଧରିଦେଲା ପ୍ୟାକେଟ୍ ସଙ୍ଗେ, ଗୋଟେ ଗୋଟେ 50 ଟଙ୍କା ନଉଥିଲା। ତ ସେ ଦୋକାନ ବାଲା, ଲେଡ଼ିସ୍ ଗୋଟେ ନା ମ୍ୟାଡ଼ାମ୍ ଗୋଟେ, ଦେଖ କେନ୍ଟା ବାଛୁଛେ, ବାଛ, କେନ୍ କଲର୍ ବାଛୁ ବେଲାକେ ସବୁ ଧରିଦେଲାକେ, ସବୁ ଧରିଦେଲା ନା। ନାଇଁ, ଗୋଟେ ଧରୁ ବେଲା କାନ୍ଦଲାକେ ପଛେ ସବୁ ଘିନବାକେ ପଡ଼ଲା। ଯେନ୍ଟାକେ ବି ଡରେଇ ଦେସି ନା। ନାଇଁ କେଁ? ଏଟା ତ ଏତ୍କି ଗୁରା ସାମାନ ଅଛେ। ଅଧା ଠିଆ। ଯିବାର ଅଛି ତ। ନାଚ, ମଝିରେ ନାଚ ଟିକେ। ନାଚ। ହେଁ? ଏ 12ଟାରେ ଚା ଖାଇସନ୍ କେଁ? ଚା ଖାଇସନ୍। ଶାଗ। ଚେଁଚ୍ ଶାଗ। ଚେଁଚ୍ ଶାଗ ନାଇଁ କେଁ? ବାଜିଛି ଟାଇମ୍ 1। ନାଇଁ ବାଜବାର୍, ଆଉ 10 ମିନିଟ୍ ବାକି ଅଛେ। 10 ମିନିଟ୍ ହେବା ତ। ତ ଏବେ 1 ବାଜିଛେ। ଇଟା ସଫାସୁଫି ନାଇଁ କଲାର୍ ନା। ଆଉ ସୁଇଟି ଭାତ ଖାଉଛେ। ଖେଲୁଛେ ଆରେ ଭାତ ଖାଉଛେ ଏଟା। ତାର ଖେଳନା ରୋବୋଟ। ତ ଆଜିର୍ ବ୍ଲଗ୍ଟା କେନ୍ତା ଲାଗଲା କମେଣ୍ଟ କରି ଜଣେଇବେ। ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଭେଟମା ଆମେ ନେକ୍ସଟ ଭିଡ଼ିଓନେ। ତ ଟାଟା, ବାଏ ବାଏ।